ଆଗରୁ ଯାହା ଯାହା ଦର୍ଶନ କରିଥିଲା, ତାର୍ ରିକ୍ୟାପ୍ ଟିକେ କରି ପକାମା। ଚାଲୁନ୍, ନେକ୍ସଟ ପାର୍ଟ କଣ୍ଟିନ୍ୟୁ କର୍ମା। ବିଷ୍ଣୁଙ୍କର ମନ୍ଦିର ଦର୍ଶନ କରବାକେ ବାହାରିଛୁ ତ ଫେର୍ ଇସ୍କନ ଟେମ୍ପଲ୍କେ ଛାଡ଼ିଦେଲେ କେନ୍ତା ହେବା? ଏଛିନି ମୁଇଁ ଆସିକରି ପହଞ୍ଚିଛେ ଇସ୍କନ ଟେମ୍ପଲ୍। ଚାଲୁନ୍, ଭିତରକେ ଯିମା। ଇନୁ ସାମ୍ନାରେ ଦେଖୁନ୍, ଗରୁଡ଼ ସ୍ତମ୍ଭ ଅଛନ୍ ଆଉ ଦୁହି ସାଇଡ଼୍ରେ ସିଂହମାନେ ଜଗୁଆଳି ଭାବରେ ଅଛନ୍। ଜଗନ୍ନାଥଙ୍କୁ ତୁଳସୀ ପ୍ରିୟ, ହେଥିର୍ ଲାଗି ଦୁହି ସାଇଡ଼୍ରେ ଦେଖୁନ୍, ତୁଳସୀ ବଣ ମାନେ କରାହେଇଛେ। ବହୁତ ସାରା ତୁଳସୀ ଲଗା ହେଇଛେ ଆଉ ମନ୍ଦିରକେ ଢୁକଲା ବେଲକେ ପୁରା ବାସି ଯାଉଥିସନ୍ ତୁଳସୀ। ମୁଖ୍ୟ ଦ୍ୱାରର ଗୋଟେ ସାଇଡ଼୍ରେ ହନୁମାନ ଆଉ ଗୋଟେ ସାଇଡ଼୍ରେ ଗରୁଡ଼ ବିରାଜମାନ କରିଛନ୍। ଚାଲୁନ୍, ଭିତରକେ ଯିମା। ଇନୁ ଜଗନ୍ନାଥଙ୍କର ଆଉ ରାଧାକୃଷ୍ଣଙ୍କର ଦର୍ଶନ କରି ପକଉନ୍। ଉପରେ ଦେଖି ପାରୁଥିବେ, ବିଷ୍ଣୁ ଅନନ୍ତ ଶଯ୍ୟାରେ ଶୟନ କରିଛନ୍ ଆଉ ଗୋଟେ ସାଇଡ଼୍ରେ ତିରୁପତି ବାଲାଜୀ ଅଛନ୍ ଆଉ ଆର ସାଇଡ଼୍ରେ ରାମ, ଲକ୍ଷ୍ମଣ, ସୀତା ଅଛନ୍। ଇଣ୍ଟେରିୟରଟା ଦେଖି ପକଉନ୍, କେତେ ସୁନ୍ଦର ଆଉ କେତେ ଶାନ୍ତ ଲାଗୁଛି ଯେ ଜାଗାଟା। ଇନେ କାନ୍ଥରେ କୃଷ୍ଣଙ୍କର ବିଭିନ୍ନ ଲୀଳା ଆଉ ତାଙ୍କର ଭକ୍ତମାନଙ୍କର ଫଟୋ ମାନେ ରଖା ହେଇଛେ। ଇନେ ଭାଗବତ ପାଠ ଚାଲିଛେ ବେଲେ ମୁଇଁ ଯାଇକରି ଇନୁ ଟିକେ ବସଲି ଆଉ ଶୁନଲି। ଦେଖୁନ୍, କେତେ ସୁନ୍ଦର ସଜା ହେଇଛେ ଯେ। କଳସ ମାନକେ ଯେନ୍ ନଡ଼ିଆ ରଖା ହେଇଥିଲା, ସେଟା ଗଜା ହେଇକରି କେତେ ବଡ଼ ବଡ଼ ଗଛ ହେଇଯାଇଛନ୍ ଦେଖୁନ୍। ଟିକେ ଦେରି ବସଲା ପରେ ମୁଇଁ ଇନୁ ମନ୍ଦିରର ପ୍ରଦକ୍ଷିଣା କଲି। ଇନୁ ବିଷ୍ଣୁଙ୍କର ବିଭିନ୍ନ ଅବତାର ମାନେ ଦର୍ଶା ହେଇଛେ। କାଚ ଲଗା ହେଇଛେ ତ ରିଫ୍ଲେକ୍ସନ ଲାଗି ଠିକ୍ ସେ ଜନା ନାଇଁ ପଡ଼ବାର୍ କେ। ମନ୍ଦିରର ସିଲିଂରେ ଦେଖୁନ୍, କୃଷ୍ଣଙ୍କର ରାସଲୀଳା କେତେ ସୁନ୍ଦର ବର୍ଣ୍ଣନା କରାହେଇଛି। ପ୍ରଦକ୍ଷିଣା କରି ସାରିଲା ପରେ ମୁଇଁ ଇନୁ ଯିବାର୍ ଲାଗି ବାହାରିଥିଲି, କିନ୍ତୁ ଦେଖିଲି କି ଇନେ ଠାକୁରଜୀଙ୍କର ଲାଗି ଫୁଲ ଗୁନ୍ଥା ହଉଛେ। ତ ମୁଇଁ ଫାଷ୍ଟ ପରମିସନ୍ ମାଗଲି କି ମୁଇଁ ଫୁଲ ଗୁନ୍ଥି ପାରମି କାଏଁ? ସେମାନେ ହଁ ବୋଇଲେ ବେଲେ ମୁଇଁ ତାଙ୍କର ସାଙ୍ଗେ ଇନୁ ବସିକରି ଫୁଲ ଗୁନ୍ଥୁଛେ। ଇ ଯେନ୍ ମାମା ଅଛନ୍, ସେ ମୋତେ ଟିକେ ଟିକେ ବତେଇ ଦଉଛନ୍ କି କେନ୍ତା ଫୁଲ ଗୁନ୍ଥବାର୍ ଅଛେ। ଇନୁ ଫୁଲ ଗୁନ୍ଥଲା ବେଲକେ ମୁଇଁ ପଚରାଲି, ମହାପ୍ରଭୁଙ୍କର ନେ ଏତ୍କି ଚୁଡ଼ି କାଁ ହେଲା ଯେ ପିନ୍ଧା ହେଇଛେ ମହାପ୍ରଭୁଙ୍କୁ? ତ ସେମାନେ କହିଲେ, ଆଜି କାଣା ମହାପ୍ରଭୁ ପରେ ଚୁଡ଼ି ବିକୁଛନ୍। ବେଲେ ମୁଇଁ ଆଉ ଥରେ ଯାଇକରି ମହାପ୍ରଭୁଙ୍କର ଦର୍ଶନ କଲି। ଦେଖୁନ୍, କେତେ ଚୁଡ଼ି ଯେ, କେତନି କେତେ, ଉପରେ ତଲେ ସବୁଆଡ଼େ କେତନି କେତେ ଚୁଡ଼ି। ଏମାନେ ସମସ୍ତେ ବସିକରି ଇନୁ ଫୁଲ ଗୁନ୍ଥୁଥିଲେ। ମୁଇଁ ତାଙ୍କୁ କହିଲି, ହାଏ କର ବେଲେ ମାମା ବି ହାଏ କହୁଛନ୍ ଦେଖ। ହରେ କୃଷ୍ଣ। ଜଗନ୍ନାଥଙ୍କୁ ସେବା କରବାର୍ ଅପରଚ୍ୟୁନିଟିଟା ମୁଇଁ ହଜାବାକେ ନାଇଁ ଚାହୁଁଥାଇ। ବେଲେ ମୁଇଁ ଇନୁ ଫୁଲ ମାଲଟେ ଗୁନ୍ଥୁଛେଁ। ଦେଖମା କେନ୍ତା ବନୁଛେ ଯେ। ଦେଖୁନ୍, ମୋର୍ ଛୋଟ ଆଉ କ୍ୟୁଟ୍ ମାଲଟା ରେଡ଼ି ହେଇଗଲା। ମତେ କମେଣ୍ଟରେ କହିବେ, ଫୁଲ ମାଲଟା କେନ୍ତା ବନିଛେ ଯେ। ଇସ୍କନ ଟେମ୍ପଲର ଚାରିଆଡ଼େ ପୁରା ଗ୍ରୀନେରୀ ଛାଇ ଯାଇଛି ତ କେତେ ସୁନ୍ଦର ଲାଗୁଛେ ଦେଖୁନ୍ ବାହାରଟା। ଦର୍ଶନ କରିକିନା ଆଉ ମାଲ ଗୁନ୍ଥି କରି ମୋର୍ ଦିନଟା ତ ବହୁତ ବଢ଼ିଆ ଗଲା। ଏଛିନି ମୁଇଁ ଘରକେ ବାହାରୁଛେଁ। ସାକ୍ଷୀପଡ଼ାରେ ଗଲା ବାଟେ ଇନୁ ଗୁଟେ ସାକ୍ଷୀପଡ଼ା ଆଉ